ମୋର୍ ସୁନ୍ଦରା ସୁନ୍ଦରୀ ମାନେ, ତ କେନ୍ତା ଅଛନ୍ ସମସ୍ତେ? ଜୁହାର, ଜୟ ମା ସମଲେଇ। ତ ଚାଲନ୍ ଫିର୍ ଆଜି ଛୋଟିଆ ଭ୍ଲଗ୍ ଭିଡିଓଟେ ଷ୍ଟାର୍ଟ କର୍ମା। ଇ ଯେନ୍ ମୋର୍ ତାବିଜ୍ ଆରୁ ଯେନ୍ ମୋର୍ ଚେନ୍ ଦୁଇଟା ଏକା ସାଙ୍ଗେ ଯଦି ପିନ୍ଧଲେ ଏନ୍ତା ଗୁପସି ଯେ ମତେ ଇ ଜିନିଷଟା ବିଲକୁଲ ଭଲ୍ ନାଇଁ ଲାଗେ, ଲେକିନ୍ କାଏଁ କରବ କହ, पहनना तो पड़ता है। ତ ତାବିଜ୍ କେ କିନି କଲା ସୂତାରେ ନାଇଁ ପିନ୍ଧମି ବେଲେ, ଦେଖ, ଇ ତାବିଜ୍ ଯଦି ମୋର୍ ଟୁଟାରେ ନାଇଁ ଥିବା, ବିଶ୍ୱାସ କରବେ, ମୁଇଁ ସବୁବେଲେ ଚିଡ଼୍ ଚିଡ଼୍ ରାଗ୍ ଏନ୍ତା ଇରିଟେଟ୍ ହଉଥିସି ଯେ କିନି ମତେ ହରେକ୍ ଜିନିଷ୍, ମତେ ଯଦି କେନ୍ ଚାଟି ଗୁଟେ ଚାବି ଦେବା ବେଲେ ବି କିନି ମୁଇଁ ସେ ଇରିଟେଟ୍ ହେଇକରି ସେ ଚାଟିକେ ମାରିଦେମି, ପୁରା ହେନ୍ତା ଟାଇପ୍ର। କିନ୍ତୁ ମୋର୍ ରାଗ୍ କେ କଣ୍ଟ୍ରୋଲ କରବାର୍ ଲାଗି ଇ ଜିନିଷଟା ମୁଇଁ ପିନ୍ଧିଛେଁ, କାହାର ନଜର ସୁରକ୍ଷା ଲାଗି ନାଇଁ ପିନ୍ଧବାର୍। ହେନ୍ତା ବି ତାବିଜ୍ ଥିସି ଦେଖ, ମୋର୍ ରାଗ୍ କେ କଣ୍ଟ୍ରୋଲ କରବାର୍ ଲାଗି। ତ ଖୁଲା ଖୁଲା ବାଲ୍ କେ ମୁଇଁ ସକଲି କରି ବାନ୍ଧିଦେଲି, ତାର୍ ଉପରେ ଦେଖ ଚେହେରାର ଗ୍ଲୋ କେନ୍ତା ଆଏସି। ବାଲ୍ କେ ଖୁଲା କରି ରଖିଥିଲେ ଲୋକ୍ କହେସନ୍ ଯେ ସୁନ୍ଦରୀ ସୁନ୍ଦରୀ ଦିଶସନ୍ ବଲିକରି, ଲେକିନ୍ ବାଲ୍ ଖୁଲା କରିଥିଲେ ସୁନ୍ଦରୀ ସୁନ୍ଦରୀ ନାଇଁ ଦିଶସନ୍, ବାଲ୍ ବାନ୍ଧଲେ ସୁନ୍ଦରୀ ସୁନ୍ଦରୀ ଦିଶସନ୍। ତାର୍ ପରେ ଆସ୍ଲି କିନି ମୁଇଁ ଦୁଆର୍ ବନ୍ଧାବାର୍ ଲାଗି। ଆରୁ ମତେ କିନି ଯେତେବେଲେ ମୋର୍ କିଛି ବି ଟେନସନ୍, କିଛି ବି ପରେଶାନୀ ମୁଇଁ କହେସିଁ ଭିଡିଓରେ ଆସିକରି, ତ ମତେ ଦୁଇଟା କମେଣ୍ଟ ଆଏସି। ପହେଲା ତ ତୁଇ ଲଭ୍ ମ୍ୟାରେଜ୍ କରିଛୁ, ସେଥିର୍ ଲାଗି ଏତେ ପ୍ରୋବ୍ଲେମ୍ ହଉଛେ, ନାହେଲେ କିନି କେନ ପ୍ରିନ୍ସ ଗୁଟେ ଆସିକରି ତତେ ଦୁଲିତି ଝୁଲାତା ବଲିକରି। ପହେଲା ତ ହେଟା ହିଁ ଡିମୋଟିଭେଟ୍ ହେଇଯାଏସି ମୁଇଁ, ସାୟଦ୍ ହେନ୍ତା ହେସି କେରେ ବଲିକରି। ଆର୍ ଯେତେ ମୋର୍ ଆଖେ ପାଖେ ଦେଖ୍ସି, ସବକର୍ନୁ ବେଟର୍ ତ ମୁଇଁ ହିଁ ଅଛେଁ ବାଗି ଲାଗ୍ସି। କାରଣ କିନି ଆମର୍ ଆଖେ ପାଖେ ବି ବହୁତଟେ ଲୋକ୍ ଥିସନ୍, ଯେନ୍ ମାନେ କି ବିହା ହେଇକରି ବୁଆ ମାର୍ ପସନ୍ଦରେ ବିହା ହେଇକରି ଫେର୍ ପସ୍ତଉଥିସନ୍। ସେ ଜିନିଷଟାକେ ଦେଖିକରି ମୁଇଁ ନିଜର୍ ଉପରେ ହିଁ ପ୍ରାଉଡ୍ ଫିଲ୍ କରସି ଯେ ମୁଇଁ ସେମାନଙ୍କର୍ନୁ ହିଁ ଭଲ୍ରେ ଅଛେଁ ବଲିକରି। ଫେର୍ ଯେତେବେଲେ ମୋର୍ ଉପରେ ମୁସିବତ୍ର ପାହାଡ଼ ଟୁଟ୍ସି କିନି, ହେତେବେଲେ ଲାଗ୍ସି ଯେ मैं किधर आ गई यार। ତ ତାପରେ ମୁଇଁ ଆଜ୍ ଟାଙ୍କି ସଫା କରୁଛେଁ। ଟାଙ୍କି ସଫା କରି କରି ମୁଇଁ ଥକି ଗଲି। ଆରୁ ସଫା ହେବାଟା କିନି ଏତେ ମୁସ୍କିଲ୍ ଯେ ମୁଇଁ କାଣା କହେମି। ତାପରେ ନାଲି ଟିକେ ସଫା କରିଦେଇଥିଲି, ଯେନୁ କି ଆମର୍ ଗାଧଲା ପାଧଲା ପାଏନ୍ ଯିବା ବଲିକରି। ତ ସେଟା ସଫା କରି ସାରଲା ପରେ ମୁଇଁ ଚୁଆଁ ଶାଲ୍କେ ସଫା କରିଥିଲି। ତାପରେ ମା ଇନ ଗାଧି କରି ଆସିଥିଲେ ନା, ସେମାନେ ନଦୀକେ ଗାଧି ଯାଏସନ୍ କି ସରକେ ଗାଧି ଯାଏସନ୍, ତ ସେମାନେ ଜଲ୍ଦି ଗାଧି ପକାସନ୍। ଲେକିନ୍ ମୁଇଁ ନଦୀର୍ ପାଏନ୍ ଆସ୍ଲା ପରେ ଗାଧସିଁ, ଘରର୍ କାମ୍ କରସିଁ, ଦୁଆର୍ ଘର୍ ସବୁ ବନ୍ଧା ବନ୍ଧି, ସେଥିର୍ ଲାଗି କିନି ମତେ ଟିକେ ଲେଟ୍ ହେଇଯାଏସି ଗଧା ଗୁଡ଼ା କରବାର୍ ଲାଗି। ତ ଆପଣମାନେ ଯଦି ମୋର୍ ଭିଡିଓକେ ଦେଖସନ୍, प्यारा सा, କ୍ୟୁଟ୍ ସା, ହେଟ୍ ବାଲା, ଲଭ୍ ବାଲା, ଯେନ୍ତା ବି ଗୁଟେ କମେଣ୍ଟ କରିଦେବେ। ଆପଣମାନଙ୍କର କମେଣ୍ଟ ମତେ ବହୁତ ହି ମୋଟିଭେଟ୍ କରସି ନୂଆ ନୂଆ ଭ୍ଲଗ୍ ଭିଡିଓ ବନାବାର୍ ଲାଗି। ଆର୍ ଗୁଟେ କମେଣ୍ଟ ଆଏସି ଯେ କିନି, ଦିଦି ତମର୍ କିଛି ପରିସ୍ଥିତି ତମେ ଭିଡିଓରେ ନାଇଁ କହେବ ବଲି। ତ ଯେନ୍ତା ମୁଇଁ ଗାଧି କରି ଘରକେ ଢୁକିଛେଁ କିନି, ଝିପି ଝିପି ବର୍ଷା ସାଙ୍ଗେ ଝୁମୁ ଝୁମୁ ବର୍ଷା ହେଇଛେ। ଆରୁ ଇ ଝୁମୁ ଝୁମୁ ବର୍ଷା କାଣା ଥିସି ମୁଇଁ ବି ନାଇଁ ଜାନେ। ତ ଇନ କିନି ବର୍ଷା ଏନ୍ତା ବର୍ଷିଲା କିନି ପୁରା 1.5 ଘଣ୍ଟା ବର୍ଷିଲା। ଆର୍ ମୁଇଁ ଘର ଲାଗି ପାଏନ୍ ଟିକେ ବି ନାଇଁ ଆନବାର୍। ତ ସେତ୍କି ଭିତରେ ମୁଇଁ ଲିପଷ୍ଟିକ୍ ପାଉଡର ଲଗେଇ କରି ମୋର୍ ଚେହେରାକେ ଟିକେ ଚମକେଇ ପକାଲି। ତାପରେ ଯେନ୍ତା ଟିକେ ପାଏନ୍ ଛିଚମେଛେ କିନି, ତାପରେ ମୁଇଁ ବାହାରକେ ବାହାରିଲି ଛତା ଗୁଟେ ଧରିକରି। ଆମର୍ ଘରର୍ ସୀତାଫଲ୍ ଦେଖ, ଘରର୍ ନାଇଁ ସେ ଗଛର୍ ସୀତାଫଲ୍, ଇଟା ଘରେ ଥୋଡ଼ି ଫଲସି, ଗଛେ ଫଲସି। ତାପରେ ବେରଙ୍ଗୀ 12ଟା କଲର୍ ଥିଲା ବାଲା ଗୁଟେ ଛତା ଧରିକରି ମୁଇଁ ଟିକେ ଷ୍ଟାଇଲ୍ ମାରିଥିଲି। ଭାବୁଥିଲି ଟିକେ ରିଲ୍ସ ଭିଡିଓ ବନାମି ବଲିକରି, ଫେର୍ ଭାବଲି ଯେ ଥେଇ ଦିଅ, ନୂଆ କିଛି ତ ପିନ୍ଧବାର୍ ନାଇଁ, ଆରୁ ନୂଆ କିଛି ଡ୍ରେସ୍ ତ ହେ ନାଇଁ ବଲିକରି। ତ ଏଡ଼କି ବଡ଼ ଛତା ଯେ କାଣା କହେମି, ମତେ ହି ଢାକି ଦଉଛେ। ଢାକି ହେବାର୍ ଲାଗି ତ ଛତା ହି କରିଛେ। ତାପରେ କିନି ମୁଇଁ ଟାମଡ଼ି ଥିନି ଯେ କେନ୍ କେନ୍ ଲଗେ ସୀତାଫଲ୍ ଅଛେ, କାରଣ ଇ ଖେନିଟା ପୁରା ଲଦେଇ ହେଇଯାଇଛେ। ଆର୍ ଇଥିର୍ କିନି ଫଲ୍ କେ ତୁଲବାର୍ ଲାଗି ମୋର୍ ପିଲା ଟୁକିଲ୍ ପୁରା ବେଚେନ୍ ହେଇକରି ଅଛନ୍ ଯେ କେତେବେଲେ ଇଟା ଖଏରା ଖଏରା ହେବାର୍ ଆମେ ତୁଲମୁ। ମୋର୍ ଅଂଶିକା କିନି ତୁଲି ପକାବାକେ ବେଲ୍ ନାଇଁ, ଲେକିନ୍ ତାହାକେ ମୋର୍ ମା'ର ଟିକେ ଡର୍ ଅଛେ ବୋଲିକିନି ଟିକେ କଣ୍ଟ୍ରୋଲ ହେଇକରି ଅଛି। ତ ଇଟା କିନି ପୁରା ମାନେ କାଣା କହେମି, ଆରୁ ଅଲଗା ହି ପ୍ରକାର ଫିଲ୍ ଆଏସି ମତେ ନିଜର୍ ଗଛର୍ ଫଲ୍ କେ ଦେଖଲେ। ବହୁତ ସାରା ଫଲିଛେ ବଲେ ତ। ତାରପରେ କିନି ମୁଇଁ ଖୁସ୍ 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 ବୋଲେ କିନି ଚୁଆଁ ଶାଲ୍କେ ପାଏନ୍ ଗରେ ଧରିକରି ଫେର୍ ପଲେଇ ଆସ୍ନି ବଲେ ତ। ଷ୍ଟାଇଲ୍ ମାରବାର୍ ବି ତ ବହୁତ ଜରୁରୀ ଅଛେ। ଦେଖୁଛ କେଡ଼େଟା ଛତା ଧରିକରି ମୁଇଁ ନାଇଟି ଟେକି ଟେକି ଯାଉଛେ, ନାଇଟି ନାଇଁ ସେ ଡ୍ରେସ୍ ଏଇଟା କହେସନ୍। ତ ଚାଲନ୍ ଫେର୍, ବେଶୀ ହସି ମଜାକ୍ ହେଇଗଲା ସାୟଦ୍। ତ ପାଏନ୍ ଟିକେ ଆନସି, ଚାହା ଟିକେ ବନାସି, ତାପରେ ଚାହା ପତର୍ ଟିକେ ପିଇ, ଚାହା ପାଏନ୍ ଟିକେ ପିଇ କରିବ। ଚାହା ପତର୍ କାଣା ଥିସି? ଚାହା ପତର୍ କେ ଥୋଡ଼ି ପିଇସନ୍, ଚାହା ପାଏନ୍ କେ ପିଇସନ୍। ତ ସେ ଭିତରେ କିନି ଏଜ୍ ମୁଇଁ କାଣା ଜାନୁଛ, ଭୁଜା ସାଙ୍ଗେ ଚିକେନ୍ ଟିକେ ମିଶେଇ କରି ଖାଉଛେଁ, ଜାନିଛ କିନି। ଆରୁ ଟିକେ ଟିକେ ମୋର୍ ଯେତେବେଲେ ଓଜନ୍ କମି ବସି କିନି, ମୋର୍ ମନ୍ ଭିତରର୍ ଯେନ୍ ଲାଲଚି ମଣିଷଟା ଅଛେ ନିକେ, ସେ ପୁରା ଏନ୍ତା ବତରେ ବାହାରିବା ଯେ କିନି କାଣା କହେମି। ଆରୁ ସେ କିନି ଖାଲି ଇଟା ଖାଏଁ, ସେଟା ଖାଏଁ, ମାନେ ଆଲଖେଁ ପାଲଖେଁ ଡେସ୍କ କିଛି। ତ ହେନ୍ତା ଟାଇପ୍‌ର ଫିଲ୍ ଆଏସି। ତ ଇନ କିନି ମୁଇଁ ଚିକେନ୍ ଝୋଲ୍ ଟିକେ ଡେଇଁ କରି କିନି ପାତଲ୍ ଘଣ୍ଟା, ଟମାଟର, ପିଆଜ୍ କାଟି କରି, ଟମାଟର ପିଆଜ୍ ଗୁଟେ ହେଇଥିସି, ମିକ୍ସ କରି କରି କିନି ମୁଇଁ ଖାଇଥିଲି। ତାରପରେ କିନି ଇନ ମକା ଜନା ଯେନ୍ଟା କିନି ଭଙ୍ଗେଇ ଆନିଥିନୁ ଆମେ ଖେତୁ, ହେଟା କଇଁସି କଇଁସିଟା ବାଛି ବାଛି ସିଝେଇ କରି ଫେର୍ ଖାଇଥିଲି। ଫାଇନାଲି ବର୍ଷା ଛାଡ଼ଲା ଆରୁ ଯେନ୍ତା ମେଘ ଉଠେଇଥିଲା କିନି ଲାଗୁଥିଲା ଯେ ଖଇରା ବାଦଲେ ଆରୁ ବର୍ଷା ନାଇଁ ଛାଡ଼େ ନା ବାଗି, ଲେକିନ୍ ଫାଇନାଲି ବର୍ଷା ଛାଡ଼ଲା। ଆରୁ ମୁଇଁ ଯେଛେଁ ଚାଉଲ୍ ଲଗାମି। ମତେ ମୁଡ଼୍ କିନି ଏତେ ଜୋର୍ ଦରଦ୍ ହଉଛେ କିନି, ମାନେ କିଏ ଗୁଟେ ମୋର୍ ମୁଡ଼୍ ଭିତରେ କିନି ଠେସୁଛେ ବାଗି ଲାଗୁଛେ। ତ ଫାଇନାଲି ଛାଡ଼ଲା ଆରୁ ମେଘ ବି ପୁରା ଉଘ୍ରାଲା ନା ବଲ। ତ ମୁଇଁ ଖରା ଟିକେ, ଜଷ୍ଟ ଖରା ଟିକେ ଦେଖଉ ଆରୁ ଟିକେ ରସି ବି ଶୁଖୁ। କପଡ଼ା ଟିକେ ଅଛେ କାଲିରଟା ଓଲ୍ ଶୁଖା ହେଇଛେ, ଆଏଜ୍ ଫେର୍ ଟିକେ ଶୁଖେଇ ଦେଲେ ଯାଇକରି ଖରା ନି ଦେଖାଲେ କିନି ଟିକେ ବାସ୍ନା ନି ଦେସି କେଁ, ହେଥିର୍ ଲାଗି ଭଲ୍ ନାଇଁ ଲାଗେ। ତ ମୁଇଁ ଆଏଜ୍ ଦେଖି ନି ପାରୁଛେ। ଆଏଜ୍ କିନି ମତେ ରାନ୍ଧବାକେ ବିଲକୁଲ ମନ୍ ନାଇଁ ଲାଗୁଥିଲା। ମୁଇଁ କିନି ଫୋନ୍ କରିଦେସି ଘାଏ ଯେ ଖାଇ କରି ପଲେଇ ଆସବେ ନା ବୋଲି ଭାବି କରି କିନି ଶୁଇ ପଡ଼ିଥିଲି ନା। ଫିର୍ ଭାବଲେ ଶନିବାରେ ଇମାନେ ସ୍କୁଲରୁ ଖାଇ କରି ଆସଲେ ବି ଫିର୍ ଘରେ ତ ଖାଇବେ ଏଖା, ଫିର୍ ନାଇଁ ରାନ୍ଧଲେ ନାଇଁ ଚଲେ, କାରଣ ଆମେ ବି ଗୁଟେ ମା ଏ, ଆରୁ ଆମର୍ ଦୁଃଖ କଷ୍ଟ ସାଇଡ଼୍‌ରେ ରଖିକରି ଆମେ ଆମର୍ ଛୁଆମାନଙ୍କର୍ ଲାଗି ପହଲା ଜିଇଁସୁଁ, ପହଲା ସେମାନେ ଆମର୍ ବଡି ପାର୍ଟ ଏ। ତ ସେମାନକେ ଯଦି କିଛି ବି ଦୁଃଖ କଷ୍ଟ ହେବା, ପହଲା ଆମକେ ହିଁ ଫିଲ୍ ହେସି। ତ ସେଥିର୍ ଲାଗି ଭାବଲି ଚାଲ ରାନ୍ଧି ଦେସି, ପହଲା ରାନ୍ଧି ଦେସି। ଆରୁ ଆୟୁ ଆସିଲେ ପହଲା ଅଣ୍ଡା ଦୁଇଟା ଅନେଇ କରାମି, ଆରୁ ଭାତ୍ ଟିକେ ଆରୁ ଅଣ୍ଡା ଟିକେ ଭାଜି ଭୁଜା ଦେମି, ଆରୁ ପଛେ ଯାହା ବି ଯେନ୍ତା ବି କରବାର୍ ଇଚ୍ଛା କରୁଥିମି। ମତେ ବହୁତ ହି ହେଡେକ୍ ହଉଛେ। ଯେତେ ବି ଦୁଃଖାକେ ସାଇଡ଼୍‌ରେ ରଖିକରି ଖୁସ୍ ହେବାର୍ ଲାଗି ଚେଷ୍ଟା କରସି କିନି, ଗୁଲି ମାରି ଦେତେ ମୋର୍ ଦିମାଗକେ ଖାଇ ଖାଇ ଲାଗ୍ସି। କେତେ ଭଲ୍ ଲାଗ୍ସି, ଏନ୍ତା କଲେ ମତେ ଭଲ୍ ଲାଗ୍ସି। ଇଥର କିନି ଆମର୍ ଇ ରେକଟା ଗଛକେ କୁଟା ହେବା ନା। ଫଲ୍ ଫଲବାର୍ ଗଛକେ କୁଟଲେ ମତେ ଖୁବ୍ ବାଧସି। ମତେ ଏନ୍ତା ଲାଗ୍ସି ଯେ କିନି ମାନେ କିଏ ଗୁଟେ ମାନେ ମତେ ଠେସି ଦେଲା ଗୁଟେ ଘୁମକା, ଏନ୍ତା ଟାଇପ୍‌ର ମତେ ଖରାପ୍ ଲାଗ୍ସି ବହୁତ୍। ଫଲତି ଗଛକେ କୁଟଲେ କିନି ମତେ ବହୁତ୍ ଖରାପ୍ ଲାଗ୍ସି। ଚାଉଲ୍ ଧୁଇ କରି ଯାଏସି, ତାପରେ ପଛେ ପରେ କଥା ହେମି। ଆଜି କାମ୍ ଟିକେ ବି ଥିଲା, ଲେକିନ୍ ବେଲେ ଦେଖ ନି, ଇ ରାସ୍ତା ଦେଇକରି ଯେନ୍ ଆସୁଛୁଁ, ତ ଇଆଡ଼େ ରେକଟା ଗଛ୍ ଅଛି, ଆରୁ ଦେଖ, ଇଟା ହଉଛେ ରେକଟା ଗଛ୍, ଇଟା ହଉଛେ ଫୁଲ୍ ଗଛ୍, ହେଁ। ତ ଆମେ ରାସ୍ତା ଦେଇକି ଯେତେବେଲେ ଆଏସୁଁ କିନି, ଇନିକେ ପୁରା କାଦୋ ଇଟା ପଚପଚି ଯାଉଛେ, ଯେନ୍ଟାକି ଆସବାରେ ଟିକେ ଅସୁବିଧା ହେସି। ଇ ସାଇଡ୍ ଦେଇକରି ଯଦି ଆସ୍ମୁ ବେଲେ ରେକଟା ଗଛରେ ପିଟି ହେବାକେ ପଡ଼ସି, ତାପରେ ଇନୁ ଡେଗବାର୍ ପଡ଼ସି। ଇ ସାଇଡ୍ ଦେଇକରି ଆସ୍ମୁ ବେଲେ କିନି ସେ ଆଡ଼କେ ଫୁଲ୍ ଗଛ୍ ଅଛି, ସେତି ପିଟି ହେଇକରି ଆସ୍ବାର୍ ଲାଗି ପଡ଼ସି କିନି। ସେଥିର୍ ଲାଗି ମୁଇଁ ଭାବୁଥିଲି ନା, ଇଟ୍ କେତେ ଯେନ୍ ଇଟ୍ ଟୁକଡ଼ା ଇଟ୍ ନେଇ କେଁ, ଆମର୍ ଇନ ଗୁଟେ ଘରେ ଫିକୁଥିଲେ, ତ ମୁଇଁ ସେଟା ଆମର୍ ବାଟ୍ ଦ୍ୱାରେ ଗଦେଇ କରିଛେଁ, ମାନେ ରୋଡ୍ ନିକେ ଗଦେଇ କରିଛେଁ। ତ ସେଟା ଦୁହରେ ଦୁହରେ କରି ଆଜି ଇନ ରହଚି ଦେମି, ଯେନ୍ତା କି ରାସ୍ତାରେ ପେନ୍ ନାଇଁ ବସବାର୍, ଆମେ ଆରାମସେ ଚାଲି ଆସି ଯାଇ ପାରମୁ ବୋଲିକରି, କାରଣ ଆମର୍ ପତିଦେବର ନଜରରେ ତ ସେ ଜିନିଷଟା ନାଇଁ ଆସେ। ତ ହେଥିର୍ ଲାଗି ମୁଇଁ ଇଟା କରମି ବୋଲିଥିଲି, ଲେକିନ୍ ମତେ ଇ ସାଇଡ୍ ପୁରା ଇ ଲକୁ କିନି ପୁରା ଇ ପତେ ପୁରା ଦରଦ୍ ହଉଛେ ପୁରା ଇଟା ସବୁ। ଆରୁ କାଲିରୁ ହିଁ ଦରଦ୍ ହଉଛେ ମତେ, ଆରୁ ଭଲ୍ ନାଇଁ ଲାଗବାର୍। ତ ଛାଡ଼, ଫେର୍ ଥେଇଦିଅ ବୁଆ ଏନି, ଆରୁ ଥେଇ ଦେଇଛେଁ। ରନ୍ଧା ରୁନ୍ଧି କରିସାରସି, ଯଦି ଭଲ୍ ଲାଗବା ବେଲେ, 4 ବଜେ ତକ୍‌କେ ଇଟାକେ ପାଟି ଦେମି, ଇଟ୍ ଆନି ଆନି କରି ରହଚି ଦେମି। ଆରୁ ଯେନ୍ ଇଟ୍ ଗୁଣ୍ଡ ନାଇଁ କେଁ ଅଛେ, ବେଲେ ହେନ ପୁରା ଗୁଣ୍ଡଟା ନା କେନି ଟୁକୁଡ଼ା ଟୁକୁଡ଼ାଟା ମାନେ, ତ ହେଟାକେ ମୁଇଁ ପୁରା ବୁହି ବୁହି କରି ସମ୍ କରିଦେମି। ପେନ୍‌ଟା ଯେନ୍ତା କି ଇଆଡ଼େ ନି ଝିରିବା, ନହେଲେ ସେ ଆଡ଼େ ନି ଝିରିବା ନି କେଁ। ଆର୍ ଇମାନକେ କହି କରି ତ ଲାଭ୍ ନାଇଁ। ଆଧାର କାର୍ଡ ଗୁଟେ ବନେଇ ଯିବାର୍ ଲାଗି କହୁଛେଁ, ଆମର୍ ଆୟୁ ଅଂଶିକାଟା। ଆର୍ ଇଥର କିନି ମୁଡ଼୍ ପିଛା ପରେ 5 କେଜି ଫେର୍ ବଢ଼ବା। ତ ଇମାନଙ୍କରଟା ତ ଯେନ୍ତା ତେନ୍ତା ଲିଙ୍କ୍ ହେଇଗଲା, ଲେକିନ୍ ଇଏ ଆୟୁ ଅଂଶିକାଟା ଆଧାର କାର୍ଡ କିନି, ଅଂଶିକେ 5 ବର୍ଷ ପୁରଲା ନା, ଆରୁ ଆୟୁଟା ବନେଇଛୁଁ, ଲେକିନ୍ ଫେର୍ ଥରେ ଅପଡେଟ୍ କରାବାର୍ ପଡ଼ବା। ତ 10 ବର୍ଷ ପୁରଲା ପରେ, ତ 10 ବର୍ଷ ପୁରଲା ନା, ତ ସେଟା ଅପଡେଟ୍ କରି ଯିମା ବୋଲିକରି ବି କହି କହିକିନି ଅଥା। ତମେ ଗୁଟେ ଲୋକ୍ ନାଇଁ କରିଯିବ ନା, ତ ସେମାନେ ତାସ୍ ଖେଲବାର୍ ଲାଗି ଫୁରସତ୍ ଅଛେ, ଲେକିନ୍ ଇମନ୍ ଛୁଆ ମନକେ ନେଇ କରିକା ଆଧାର କାର୍ଡ ଟିକେ ଅପଡେଟ୍ କରାବାର୍ ଲାଗି ଫୁରସତ୍ ନାଇଁ ନା। ତ ସେଥିର୍ ଲାଗି କିନି ମୁଇଁ ବି ନାଇଁ ଯିବାର୍ କି ସେମାନେ ବି ନାଇଁ ଯିବାର୍ ବୋଲି କରିଛେ ସାଙ୍ଗେ। କାଏଁ କହେବ କହ? ସେଟା ଦିନ୍ ଦିନ୍ ମାସ୍ ମାସ୍ ପଲେଇ ଯାଏସି। ସେ ବୁଧବାର ଦିନେ ଯିବାଟା ଇ ବୁଧବାର ଦିନେ ଯିମି ବୋଲଛନ୍। ଫେର୍ ସୋର୍ କଲେ ତ କାଏଁ କରବ, କେତେ କରି କହେବ? ତ ହେଥିର୍ ଲାଗି ଯେତେ ହଉଛି ନିଜେ ପଛେ କରବାର୍ କଥା, କାହାର ଉପରେ ଆସରା ନି ହେବାର୍ କଥା ବୋଲସି। ଫିର୍ ଇଥି ଫିର୍ ନାଇଁ କାଏଁ ଲଭ୍ ମ୍ୟାରେଜ୍ କେ ନାଇଁ ଘାସରିବ, କାରଣ ଯେନ୍ ବି ବୁଆ ମା ବାଛି କରି ଦେଲେ କି ନିଜେ ନିଜେ ବାଛିଲେ ବି ଯେନ୍ ଯେନ୍ତା ଥିସି ସେ ସେନ୍ତା ହିଁ ଥିସି, କିଛି ଡିଫରେନ୍ସ ନାଇଁ ଆସେ କାହାର ଭିତରେ। ଏଥିର୍ ଲାଗି କହେସିଁ, ଲଭ୍ ମ୍ୟାରେଜ୍ କି ଆରେଞ୍ଜ ମ୍ୟାରେଜ୍ କିଛି ମତଲବ୍ ନାଇଁ ସେ, ଜାନିଛ କି ନି? ବସ୍ ଖାଲି ଡିଫରେନ୍ସ ଏତ୍କି ଥିସି ଯେ କି ନି, ମଣିଷ୍ ଯେନ୍ ଯାହାର ପ୍ରକୃତି, ଯେନ୍ ଯେନ୍ତା ରହବାର୍ କଥା, ଯେନ୍ ଯେନ୍ତା ବଢ଼ିଥିସି, ସେ ସେନ୍ତା ହିଁ ରହେସି। ଆରୁ କାଣା ବୁଆ ମା ଦେଲେ କୋଟିପତି ଲୋକ ଲାଗି ଦେସନ୍, କୋଟିପତି ଲୋକ ଲାଗି ତ ନାଇଁ ଦିଅନ୍। କିଏ ଭୂତି କରି ଖାଉଥିସି ତ କେନ୍ ବମ୍ବେ ଯାଉଥିସି, ତ କେନ୍ ଚାକିରି କରୁଥିସି, ତ କେନ୍ ଗରିବ୍ ବି ଥିସି। ହେନ୍ତା ନାଇଁ ସେ ଯେ ସବେ ମହାଜନ ଲୋକ ଲାଗି ଦେସନ୍ ଆର୍ ତମର୍ ସବୁ ଖ୍ୱାହିଶ୍ ସେ ହିଁ ପୂରା କରବା। ତ କାମ୍ ତ ଦୁଇ ଲୋକକେ ହିଁ କରବାର୍ ଲାଗି ପଡୁଛେ ଆଏଜକାଲ୍ ଦୁନିଆରେ ଚଲବାର୍ ଲାଗି ହେଲେ, କାରଣ ଆଗର୍ କାଲେ, ଆମର୍ ଟାଇମ୍ର କଥା ବି କହୁଛେଁ, ଆମର୍ ଟାଇମ୍ରେ ବି ହେତେ ପ୍ରାଇଭେଟ୍ ସ୍କୁଲ୍ ମାନେ ନାଇଁ ଥିଲା। 50 ଟଙ୍କା ଦେଇକି ଟିଉସନ୍ ପଢ଼ଉଥିଲେ ତ ସ୍କୁଲରେ ଯାଇକରି ଅଣ୍ଡା ଭାତ ଟିକେ ଖାଇକରି, ଦାଏଲ୍ ଭାତ ଟିକେ ଖାଇକରି ବି ଆମେ ପଢ଼ିକରି ସେନ ପାର୍ ହେଇଯାଉଥିନୁ। ଲେକିନ୍ ଏବେ ଛୁଆମାନକେ କିନି ପଢ଼ାରେ ଇଂଲିଶ, ଭଲ୍ ଏଜୁକେସନ୍, ଇ ସବୁ ଜିନିଷ୍ର ବହୁତ ଜରୁରୀ ଏ, କାରଣ ଆଏଜକାଲ୍ ଦୁନିଆରେ ଚଲବାର୍ ଲାଗି ହେଲେ ସେ ସବୁ ଜିନିଷ୍ ତ ବହୁତ ହି ଜରୁରୀ ଏ। ତ ହେଥିର୍ ଲାଗି ପଢ଼ାବାଟୁ ଟିକେ ଅସୁବିଧା ହଉଛେ ନି। ବାକି ସେତେବେଲେ ଖର୍ଚ୍ଚା କମ୍, ଆମଦନୀ ବେଶୀ ଥିଲା। ଏଇଛନ୍ ଆମଦନୀ କମ୍, ଖର୍ଚ୍ଚା ବେଶୀ ହଉଛି। ସେତେବେଲେ ଘରେ ଶାଗ୍ ତୁନ୍ ଗୁଟେ କରିକରି ବି ଖାଇ ଦଉଥିଲେ, ଲେକିନ୍ ଆଏଜକାଲ୍ ଦୁନିଆରେ ଚଲବାର୍ ଲାଗି ହେଲେ ପଇସା ଦୁଇ ଲୋକକେ ହିଁ କମାବାର ଜରୁରୀ ଅଛି। ଆର୍ କାଣା ଖାଲି ଆମର୍ ବୁଆ ମା ଏତ୍କି ତ ସମ୍ପତ୍ତି ନାଇଁ ଦିଅନ୍ ନା ଯେ ସେ ଆମର୍ ବର ସବୁଦିନ ଆମକେ ବସେଇ କରି ଖୁଆବା। କିଛି ଲୋକ୍ ଥିସନ୍, କିସ୍ମତ୍ କରିଥିସନ୍, କିଛି ଲୋକକେ ବହୁତ ଭଲଟା ମିଲସି, ତ କିଛି ଲୋକକେ ନାଇଁ ବି ମିଲେ। ବିହା ବରପନ୍ ନାଇଁ କରି ଗଲେ ବି କିଛି ଲୋକକେ ନାଇଁ ମିଲେ। ସବକେ ସବୁଥିର୍ ଖୁସି ନାଇଁ ମିଲେ। ଆରୁ ସବୁଥିର୍ ଖୁସି ଯଦି ସବକେ ମିଲିଯିବା, ଚାହତ କାହାର ରଖବ? ନୂଆ ଆମର୍ ଟୁକୁଲି ଗୁଟେ ଆସୁଛି ନା କେଜରେ। ଦେଖିଛ ପଢ଼ାକୁ? ଆଜା, ଆଜା। ରୋଡ ଲୋକକୁ ବିସ୍କୁଟ ଖାଇ ଆସୁଛେ ରେ ବାବୁ ମା। ରୋଡ ଲୋକକୁ ବିସ୍କୁଟ ଖାଇମି, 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 ବିସ୍କୁଟ, ବିସ୍କୁଟ ଖାଇମି ବୋଲଛି ନା। 7 ଦିନ ଅଛି ନା, ନାଇଁ? ହଁ। ଆରେ। ହେନ୍ତା ନାଇଁ ହେଇପାରେ, ପାଞ୍ଚଟା ଖା, ପାଞ୍ଚଟା। ଏକ, ଦୁଇ କେନ୍ କରବା? କେତେଟା ହେଲା? ତିନିଟା। ହଁ, ଗନ୍। ଚାର୍। ଏକ, ଦୁଇ, ତିନି, ଚାରି। ହଁ, ହେଲା। ଦେବା କି ବିସ୍କୁଟ? ଦେଖା, ତୁଇ ଠକସୁ, ଦେଖା। ଏକ, ଦୁଇ, ତିନି, ଚାରି, ପାଞ୍ଚ। ଦେଖିଲୁ? ବିସ୍କୁଟ ସେ ହିଁ ଖାଇବା ଟିକେ ପରେ, ମତେ ଆର୍ ନାଇଁ ମିଲେ। ତୁଇ ବି ପିଟି ଦିସି ତ, ମୁଇଁ କାଁ କରମି, ସ୍କୁଲରେ ମାର୍ ଲାଗଲା ତ। ଇନ କିନି ମୁଇଁ ଟିକେ ଶୁଇ ପଡ଼ିଥିନି, ମତେ ଏକ୍ସେସ୍ ହି ମୁଡ୍ ଦରଦ୍ ହେଲା, ସେଥିର୍ ଲାଗି। ତାପରେ ଦେବ୍ ଯେନ୍ତା ଆସିଲେ, ଦେବ୍କେ କହେଲି ଯେ ମୁଇଁ ଅଣ୍ଡା ଅମଲେଟ୍ କରିଦେମି କି ଭୁର୍ଜି କରିଦେମି, ତ ସେମାନେ ମତେ କିଛି ବି ନାଇଁ କହେଲେ। ତାପରେ ଚିକେନ୍ ଟିକେ ଥିଲା, ତ ଅଂଶୀ କି ଆୟୁ କି ଇଟା ମୁଇଁ ଦେଇ ଦଉଥିଲି ଯେ ତୁଇ ଖାଇ ପକା ବୋଲିକରି। ଆର୍ ଏମାନକେ ପଚରାନି ବେଲକେ କିଛି ନାଇଁ କହେଲେ। ତ ତାପରେ ଅମଲେଟ୍ କରିଦେନି, ଅମଲେଟ୍ କରିଦେଲା ପରେ ବି କିନି ଫେର୍ ରାଗଉଛନ୍ ଯେ ଅମଲେଟ୍ କରିଦେଲ, ଅଣ୍ଡା ଭୁର୍ଜି କାଏଁ ଯେ ନାଇଁ କରିଦେଲ ବୋଲି। ତ ମତେ ଯଦି ଭଲ୍ ଲାଗୁଥିବା ମୁଇଁ ଝୋଲ୍ କରିଦିସି, ତ ମୁଇଁ ତମକେ ଅଣ୍ଡା ଅମଲେଟ୍ କରି କରି ଖୁଆଦି କାଁ ବୋଲିକରି ତାପରେ ଫେର୍ ମୁଇଁ କହିଥିଲି ବୋଲେ ତ। ତ ଫେର୍ ଗୁଟେ କମେଣ୍ଟ ଯେନ୍ ମୁଇଁ ନାଇଁ କହୁଥିଲି କେଁ ହେତେବେଲୁ, ସେ କଥାଟା ମୁଇଁ କହେମି କହେମି ବୋଲିକରି ଏଛେନ୍ ପତେ ନାଇଁ କହିପାରୁଛେଁ। ତ ଯେନ୍ କମେଣ୍ଟଟା ମତେ କରିଥିଲେ କିନି ଯେ ତମେ ତମର୍ ଘରର୍ ପ୍ରୋବ୍ଲେମ୍ ସିଚୁଏସନ୍ କିଛି ବି ଭିଡିଓରେ ନାଇଁ କହେବ, ଲୋକ୍ କାଣା କହେବେ, ତମର୍ ଘରର୍ ଲୋକ୍ କାଣା କହେବେ, ହେ ଜିନିଷଟା ଭାବିକରି ତ ମୁଇଁ ପରେ ଜାନୁଛ ଘରର୍ ସବୁ କଥାକେ ନୁକେଇ କରି କେତେ ହେଲେ ହସ୍ବ, କେତେ ହେଲେ ଖୁସ୍ ହେବ, କେତେ ହେଲେ ଲୋକର୍ ନିକେ ଦେଖାବଟି କରବ, ଦିନେ ନା ଦିନେ ସଚ୍ ସବକର୍ ସାମ୍ନାକେ ଆସି ଯାଏସି। ମୋର୍ ସାଙ୍ଗେ ବି ହେନ୍ତା ହେଇଥିଲା। ଆରୁ ମୁଇଁ ବହୁତ ଦେଖେଉଥିଲି ଦେବକେ ନେଇକରି, ମୋର୍ ପରିସ୍ଥିତିକେ ବହୁତ ନୁକଉଥିଲି, ଲେକିନ୍ ଦିନେ ନା ଦିନେ ସଚ୍ ଲୋକର୍ ସାମ୍ନାକେ ଆସିଗଲା। ଆର୍ କାଣା ହେଲା, ମୋର୍ ଏତେ ଇଜ୍ଜତର କିନି ଲୋକର୍ ସାମ୍ନାରେ ମୋର୍ ଇଜ୍ଜତର ନିଲାମ ହେଲା, ଲୋକର୍ ସାମ୍ନାରେ ମୁଇଁ ଗୁଟେ ହସିର ପାତ୍ର ବନଲି। ସେତେବେଲେ ଲୋକ୍ ମତେ ହିଁ ଆଙ୍ଗ୍ଠି ଉଠେଇ କରି ଠିଆ ହେଇଥିଲେ ଯେ ସବସେ ଗଲତ ମେହେଜି ହଉଛେ ଇ, କାରଣ ଇ ସବୁବେଲେ ହସୁଥିସି ବେଲକେ ଇ ମଲମଲିଆନଟା, ଆରୁ ଇ ସବୁବେଲକେ ତାର୍ ମୁନୁଷ୍ର ତାରିଫ କରୁଥାଏ ବେଲକେ କିନି ସତ୍ ଇଟା ଯେ କିନି ଇ ମେହେଜିଟା ହିଁ ଖରାପ ବୋଲିକରି। ଲେକିନ୍ ସବୁ ପରିସ୍ଥିତିକେ ମୁଇଁ କେତେ ଭଲସେ ସମ୍ଭାଲିଛେଁ, ଆରୁ ଯେନ୍ ପରିସ୍ଥିତି, ଯେତେ ଖରାପ ପରିସ୍ଥିତି ଆସୁ, ମୁଇଁ କେବେ ବି ଦେବ୍ର ହାତ୍ ନାଇଁ ଛାଡ଼ି, ବରଂ ଦେବ୍ ମୋର୍ ସାଙ୍ଗେ ଠିଆ ନାଇଁ ହେଇ ଯେତେବେଲେ ମତେ ଦେବ୍ର ଜରୁରତ ଥିଲା। ଇ ଜିନିଷଟା ନାଇଁ କହେ, ଫେର୍ ବାରମ୍ବାର ଭାବସିଁ। ତ ଦେଖ, ମୋର୍ ବୁଆ ମା କାଣା ଭାବବେ, କାଣା ଭାବବେ ବୋଲିକରି କେତେ ହେଲେ ମୁଇଁ କିନି ସବୁବେଲକେ ସେମାନକର୍ କଥା ଭାବୁଥିମି, କେତେ ଲୋକ୍ କାଣା କହେବେ ବୋଲିକରି, କେତେ ନିଜର୍ କଥାକେ, ନିଜର୍ ମନର୍ କଥାକେ ସବୁବେଲେ ଦାବି କରି ରଖୁଥିବ କହ। ହେଥିର୍ ଲାଗି କିନି ମୁଇଁ ସବୁ କଥା ଭିଡିଓରେ ଏବେ ସଫା ସଫା କହିଦେସିଁ। ଆପଣମାନେ କହେବେ, ଭଲ୍ ମେହେଜିର ପେହଚାନ୍ କାଣା ଥିସି? ସେ ସବୁ ପରିସ୍ଥିତିରେ ତାର୍ ମୁନୁଷ୍ ସାଙ୍ଗେ ଠିଆ ହେଇଥିବା, ତାର୍ ଦୁଃଖ ସୁଖରେ ଠିଆ ହେଇଥିବା, ସେ ଯେନ୍ତା ଜାଗାରେ ରଖଲେ ସେନ୍ତା ଜାଗାରେ ଢଲି ଯାଉଥିବା, ଭଲ୍ ଜାଗାରେ ଭଲ୍ କରି ରହୁଥିବା, ଖରାପ୍ ଜାଗାରେ ଖରାପ୍ କରି ରହୁଥିବା, ସେ ଯେନ୍ତା ଜାଗାରେ ହଉ ଭଲ୍ କରି ଚଲି ଯାଉଥିବା, ତାର୍ ଶାଶ୍ ଶଶୁର୍ ଘରେ ଯେନ୍ତା ଥିଲେ ବି ସେ ଚଲି ଯାଉଥିବା, ଭଲ୍ ମେହେଜିର୍ ହେଟା ହିଁ ପେହଚାନ୍ ଏ ବୋଲିକରି ମୁଇଁ ଜାନ୍ସି। ଆପଣମାନେ ବତାବେ, ଆରୁ କାଣା ମୁଇଁ ଇ ଘରେ କାଣା ମୁଇଁ ନାଇଁ ଚଲ୍ନି କି ଇ ଲୋକର୍ନୁ ଏନ୍ତା କିଛି ମୁଇଁ ଡିମାଣ୍ଡ କଲି ଯେ ଇ ଲୋକର୍ ସାଙ୍ଗେ ନାଇଁ ଚଲି ପାରତି କି ଭଲ୍ କିଛି ବି ମୁଇଁ କାଣା କିଛି ଖରାପ୍ କରିଥିଲି କେଁ କହ? ତ ହେଥିର୍ ଲାଗି ମୁଇଁ ସବୁ ଜିନିଷଟା କିନି ମୁଇଁ ସବକର୍ ସାମ୍ନାରେ ରଖିଦେସି ବଲ। ତ ମୋର୍ ବୁଆ ମା କାଣା ଭାବବେ? ମୁଇଁ ଯଦି ଭଲ୍ କରି ରହେମି ବେଲେ ବି ମୋର୍ ବୁଆ ମା ମତେ ଖରାପ୍ ହିଁ ଭାବବେ, ଆର୍ ମୁଇଁ ଖରାପ୍ କରି ରହେମି ବେଲେ ବି ମୋର୍ ବୁଆ ମା ଖରାପ୍ ହିଁ ଭାବବେ। କାରଣ ମୋର୍ ସାଙ୍ଗେ ଯାହା ବି ହେବା କିନି ଠିକ୍ ହେଇଛେ ହିଁ ବଲବେ, ଆର୍ ମୋର୍ ବୁଆ ମାର୍ ମୁହଁରୁ କିଛି ମୁଇଁ ଆଶ୍ ବି ନାଇଁ କରେ। କାରଣ ଯେନ୍ ମାନେ କିନି ମତେ ମୋର୍ ଛୁଆ ମାନକେ ତକ୍ ପସନ୍ଦ ନାଇଁ କଲେ, ମୁଇଁ ସେମାନଙ୍କର୍ନୁ ଆର୍ ଭଲ୍ କିଛି ଆଶା ବି ନାଇଁ ରଖେଁ। ତ ମୋର୍ ବୁଆ ମାର୍ ପ୍ରତି ମୋର୍ 5 ପଇସାର ବି ଆର୍ ଲୋଭ ନାଇଁ ନା ଯେ ମୁଇଁ ମୋର୍ ବୁଆ ମା ମତେ କାଣା କହେବେ ବଲମି। ଆର୍ ଲୋକର୍ ତ କାମ୍ ଏ, ସେମାନେ ସବୁ ଜିନିଷ୍ରେ ତମକେ ଜଜ୍ କରବେ, ସବୁବେଲେ କହେବେ। ତ ଭିଡିଓ ମୁଇଁ ଏତ୍କି ହିଁ ବନେଇଥିଲି, ଆରୁ ଆଗକେ ମୁଇଁ କଣ୍ଟିନ୍ୟୁ ନାଇଁ କରିପାରିଥିଲି, ସତ୍ କହେଲେ ହେବା।